Friends, welcome to my channel. ଜୟ ମା ସମଲେଇ। ଆଜି ବାବୁ ଆକ୍ଚୁଆଲି ବହୁତ ଜିଦ୍ ଧରିଛେ, ବହୁତ ଦିନ ହେଲାନ ଜିଦ୍ ଧରୁଛେ। ଆଜି ସେ କହୁଛେ ଯେନ୍ତେ ହଉ ଡୋନଟ୍ସ ଖାଇମି ବୋଲି। ସେ ଆକ୍ଚୁଆଲି ଦେଖୁଛେ କାର୍ଟୁନ୍ ଚ୍ୟାନେଲ୍ରେ ଡୋନଟ୍ସ ଡାନ୍ସ ଦେଖୁଛେ, ଡୋନଟ୍ସର ଇଟିଂ ଭିଡ଼ିଓ ଦେଖୁଛେ, ତ ଡୋନଟ୍ସ ଖାଇମି ହଉଛେ ସେ। ତ ଚାଲୁନ୍, କେନ୍ତା କରି ମୁଇଁ ବନାମି ଯେ ଦେଖାମି। ଇନ ଆକ୍ଚୁଆଲି ଆଭେଲେବୁଲ୍ ନାଇନ, ଛୋଟ୍ ଜାଗାରେ ରହୁଛୁ ଆମେ। ତ କେନ୍ତା କରି ବିନା ଇଷ୍ଟ, ବିନା ସେପ୍ କଟର୍ରେ କେନ୍ତା କରି ସଫ୍ଟ ଡୋନଟ୍ସ ଘରେ ବନେଇ ହେବା, ଆଜି ମୁଇଁ ବନଉଛେଁ। ଚାଲୁନ୍ ଦେଖମା। ଗୁଟେ କପ୍ ମଇଦା ନେଇଛେଁ, ଏଟାକେ ଧୀରେ ଧୀରେ କରି ଏନ୍ତି ଛାନି ନେମା। ଇ ମଇଦାରେ ଏକା ଫେର୍ ଚିନିକେ ମିଶେଇ ଦେମା। ସବୁ ଛାନି ହେଇଯିବା। ଏଟା ସୁଗର ପାଉଡର ଏ, ଅଧା କପ୍ ନେଇଛେଁ, ମାନେ 3 ଟେବଲ୍ ସ୍ପୁନ୍ ଫୁଲ୍ ଫୁଲ୍ ହେଇଯିବା। ନିଜର ଟେଷ୍ଟ ଅନୁସାରେ ସଲ୍ଟ ବି ନେଇଯିବେ, ଏଥିରେ ମିଶେଇ ଦେବେ। ତାପରେ ଏଥିରେ ମୁଇଁ ଦେଇ ଦଉଛେଁ ଏଟା ବଟର୍, ଚାହିଁଲେ ଆପଣ ରିଫାଇଣ୍ଡ ଅଏଲ୍ ବି ନେଇପାରବେ। ତାପରେ ଏଟାକେ ଭଲସେ ମିକ୍ସ କରିଦେବେ। ଏଥିରେ ଚାହିଁଲେ ଏଗ୍ ଗୁଟେ ବି ପକେଇ ପାରବେ। ମୁଇଁ ଏଗଲେସ୍ ବାଲା ବନଉଛେଁ, ତ ଏଗ୍ ନାଇଁ ଦେଇ। ଛୋଟ୍ ଇନୋ ଦେଖୁନ୍, ଏଟା ପୁରା ଛୋଟ୍ ଇନୋ ଏ। ଏଟା ଗୁଟେ ପ୍ୟାକେଟ୍ ମୁଇଁ ଏଥିରେ ମିଶେଇ ଦେଲି। ଭଲସେ ମିଶେଇ ଦେବେ ଏଟାକେ ସବୁ। ଏନ୍ତା ଦାନା ଦାନା ଥିସି, ଦାନାଟାକେ ଦେଖିବେ, ଏଟା ଭଲସେ ପୁରା ମିଶି ଯିବାର କଥା, ଲମ୍ପସ ନାଇଁ ରହବାର କଥା। ଏଟା ମୁଇଁ ନେଇଛେଁ 250 ml ଆଡ଼େ ମିଲ୍କ, ଯେତ୍କି ଲାଗ୍ବା ଦେମା। ଏଟାକେ ମୁଇଁ ଗରମ କରିଛେଁ, ମାନେ ୱାର୍ମ ଅଛେ, ବେଶୀ ଗରମ ନାଇନ କି ଥଣ୍ଡା ନାଇନ। ତ ଧୀରେ ଧୀରେ କରିଦେବେ। ଦେଖୁନ୍, ଡୋଟା ହେଇଗଲା। ଏଟାକେ ଦେଖୁନ୍, ଢାପିକରି ଯେତେ ଟାଇମ୍ ହେବା, ଅଧା ଘଣ୍ଟା ଉପରେ ରଖବେ ସବୁବେଲେ। ଯେତ୍କି ବି ଟାଇମ୍ ହେବା, ଅଧା ଘଣ୍ଟାରୁ 1 ଘଣ୍ଟା ତକ୍ ରଖବେ, ତାକି ଏଟା ଫ୍ଲପି ହେବା ଆଉ ଫୁଲବା ଏଟା। ତେଲ୍ ଦେଇ ଦେଇଛେଁ ଏଟା। ହେବା 1 ଘଣ୍ଟା ହେଲା ଅଛେ। ଡୋଟା କେତେ ବଢ଼ିଆ ଫୁଲି ଯାଇଛେ, କେତେ ଛୋଟ୍ ଡୋ ଥିଲା, ଫିର୍ ବି ଏନ୍ତା ହେଇଛେ। ଆଉ ଏଟା ଯୁଡ଼େ ଡୋରେ ମୁଇଁ ଇଏ କରିଦେଲି, ଗୋଟେ ବଡ଼ ବଡ଼ ଡୋରେ ଗୋଟେ ବେଲି ଦେବେ। ବେଶୀ ପତଲା ନାଇଁ ରଖବେ, ଏଟା ମୋଟା ଥିବା ଏଟା। ତାରପରେ ଦେଖୁନ୍, ଯଦି କଟର୍ ଅଛି ବେଲେ କଟର୍ରେ କରବେ, ନାହେଲେ ଏନ୍ତା ଗୁଟେ କିଛି ସାର୍ପ ବାଉଲ୍ ହେଲା କି ଗ୍ଲାସ୍ ହେଲା, ଏଥିରେ କଟ୍ ଲଗେଇ ନେବେ। ତାପରେ ଦେଖୁନ୍, ଏନ୍ତା କ୍ୟାପ୍ ଗୁଟେ ମୁଇଁ ନେଇଯାଇଛେଁ, ଏଟା ମିଡିଲରେ ରଖିକରି ଟିକେ କଟ୍ କରିଦେମି। ଏଟାକେ ଆମେ ଗୁଟେ ଗୁଟେ କରି ତେଲେ ଛାଡ଼ିଦେମା। କେତେ ସୁନ୍ଦର ଫୁଲିଛେ ଦେଖୁନ୍, କେତେ ବଡ଼ ବଡ଼ ହେଇକରି। ଦୁହି ଆଡ଼ୁ ଯେତେବେଲେ ଏଟା ଗୋଲ୍ଡେନ୍ ହେଇଗଲାନ, ତାପରେ ଏଟାକେ ଆମେ ଛାନି ଆନମା। ଦେଖୁନ୍, ବ୍ରାଉନ୍ କଲର୍ ହେଇଗଲା, ଏଟାକେ ବି କାଢ଼ି ଆନମା। ହେଇଗଲା। ଦେଖୁନ୍, ଏନ୍ତି କରି ମୁଇଁ ଚକୋଲେଟ୍ ସିରପ୍ରେ ଏଟାକେ ବୁଥି ଦେଉଛେଁ ଆଉ ସଜେଇ ଦେଇଛେଁ। ଆପଣମାନେ ବି ସଜେଇ ପାରବେ ଏନ୍ତା। ଏଟା ବ୍ରାଉନ୍ କଲର୍, ହ୍ୱାଇଟ୍ କଲର୍ ଚକୋଲେଟ୍ ଗାର୍ନିସିଂ କରିଛେଁ, ହ୍ୱାଇଟ୍ କଲର୍ ଚକୋଲେଟ୍ରେ ବ୍ରାଉନ୍ କଲର୍ ଚକୋଲେଟ୍ ଗାର୍ନିସିଂ, ଏଟା ସୁଗର ପାଉଡର ଗାର୍ନିସିଂ, ଆଉ ଏଥିରେ ବ୍ରାଉନ୍ କଲର୍ ଚକୋଲେଟ୍ ଦେଇକରି ଜେମ୍ସ ଚକୋଲେଟ୍ ଗାର୍ନିସିଂ କରିଛେଁ। ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍ କେତେ ସଫ୍ଟ ଅଛେ ଆଉ କେତେ ଫ୍ଲଫି। ଚକୋଲେଟ୍ ସିରପ୍ ମୁଇଁ ଘରେ ବନେଇଛେଁ, ଡେରି ମିଲ୍କ ଚକୋଲେଟ୍କେ ବନେଇଛେଁ, ଆଉ ହ୍ୱାଇଟ୍ ଚକୋଲେଟ୍ ସିରପ୍ଟା ମିଲ୍କି ବାର୍ ଚକୋଲେଟ୍ରେ ଘରେ ବନେଇଛେଁ। ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ମୁଇଁ ବତାମି କେନ୍ତା କରି ଚକୋଲେଟ୍ ସିରପ୍ଟା ଘରେ ବନାସନ୍ ଯେ। ଯଦି ମୋର୍ ଭିଡ଼ିଓ ମାନେ ପସନ୍ଦ ଲାଗୁଛେ, ବେଲେ ଲାଇକ୍ କରୁନ୍, ଆଉ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରୁନ୍।